ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଚାଲୁନ୍, ଭିଡିଓଟା ଏବେ ଷ୍ଟାର୍ଟ କର୍ମା। ଆଉ ଆଜି ଯେନ୍ଟା କି ଭାଇ ଯିବା, ତାର୍ ଡ୍ୟୁଟି ସରିଗଲା, ଯେନ୍ଟା ମାସଟେ ଛୁଟିରେ ହେଇଥିଲା। ଆଉ ଆୟୁଷ ଆର୍ କାବ୍ୟା ଗଲେନ ସ୍କୁଲ ତାଙ୍କର୍ 9:30ରେ, ତ ସେମାନେ ବି ସ୍କୁଲ ପଲାଲେନ। ଆଉ ରହେଲା ଘରେ କାଣା କାଣା ହଉଛେ, ମୁଇଁ ଅଛେଁ ଉପରେ, ଯେହେତୁ ମୁଇଁ ନାଇଁ ଜାନବାର୍ ତାର୍, ତ ତଲକେ ଗଲା ପରେ ସବୁ ଜାନମା। ତ ତଲକେ ଯିମା, ସବୁ ବାବୁର ଲାଗି କାଣା କାଣା ସବୁ ବନଉଛନ୍, କାଣା କାଣା ସବୁ କରୁଛନ୍ ଯେ, ତ ତଲକେ ଯିମା ଆଉ ତଲେ ସବୁ ଜାନମା। ତ ଚାଲୁନ୍। ତ ଚାଲୁନ୍, ଇଆଡ଼େ ହଉଛେ, ହେଇ ସାରିଲାନ ଯେନ୍ଟା କି ପୁରୀ। ଆଉ ଇଆଡ଼େ ଯେନ୍ ସକାଲେ ସମସ୍ତଙ୍କର୍ ଲାଗି ବ୍ରେକଫାଷ୍ଟରେ ଆଲୁ ଚପ୍ ବନେଇଥିଲେ, ଆଉ ସମସ୍ତେ ଖାଇ ସାରିଲେନ, ମୁଇଁ ବାକି ଅଛେଁ। ତ ଏବେ ମୁଇଁ ବ୍ରେକଫାଷ୍ଟ କରମି। ଆଉ ସେ ନେବା ଯେ ପୁରୀ, ତ ତାର୍ ଲାଗି ପୁରୀ ଆଉ ଯେନ୍ଟା କି ଚିକେନ୍ କରିଦେଇଛନ୍। ଆଉ ଇଆଡ଼େ ରୁଟି, ସ୍କୁଲ ଯିବାର୍ ଲାଗି ସମସ୍ତଙ୍କର୍ ଲାଗି ରୁଟି, ମାନେ ରୁଟି ଧରିକରି ସ୍କୁଲ ଯାଏସନ୍। ତ କେତେ ଆଇଟମ୍ ସଖାଲୁ ସଖାଲୁ ବନାବାରଟା ପୁରା ଫାଷ୍ଟ, ପୁରା ନାଇଁ ବନାଲେ ନାଇଁ ଚଲ। ତ ସମସ୍ତଙ୍କର୍ ଲାଗି ଇଟା ସବୁ ବ୍ରେକଫାଷ୍ଟର ଇଟା ନିଏ ହେଇଛେ। ଆଉ ଇଟା ଦେଖୁନ୍ ଚଟନି, ଆଉ ଆୟୁଷ ନେଇକରି ଯାଏସି, କେନ୍ ଦିନ ତରକାରୀ ନେସି, କେନ୍ ଦିନ ନାଇଁ ନିଏ। ତ ଇଆଡ଼େ ଭାତ୍ ତ ହେଇ ସାରିଲାନ। ଆଉ ଜଲ୍ଦି ଜଲ୍ଦି ତାରଟା 1ଟା ନା 2ଟାରେ ଅଛି ଟ୍ରେନ୍। ଆଉ ଇଆଡ଼େ ମା ଯେନ୍ଟା କି ଚିଙ୍ଗରି ଆଉ ଛୋଟ୍ ଛୋଟ୍ ଝୁରି, ତାପରେ ଆଉ ଗୁଟେ କେନ୍ତା କେନ୍ତା ଝୁରି ମାନେ ସବୁ ସେ ଭାଜୁଥିଲା, ତିନ୍ ପ୍ରକାର ଆଇଟମ୍ କହେସି ନ। ଆଉ ଇଟା ହଲ୍ଦି ଟିକେ ଆଉ ମିର୍ଚା ଗୁଣ୍ଡ ଆଉ ତେଲ୍ ଠାନେ ନୁନ୍ ନୁନା ମିଶେଇ କରି ସେ ଭାଜି ଦେଇକରି ସେଟାକେ ଦେଇ ଦଉଥିଲା ବେଲେ ସେ ନେଇକରି ଡବା ମାନକେ ପ୍ୟାକିଂ କରି କରି ନେବା। ତ ଇଟା ଦେଖୁନ୍, ଗୁଟେ ପ୍ରକାର ଝୁରି ଆଉ ଗୁଟେ ଛୋଟ୍ ଛୋଟ୍ ଝୁରି ହେବା ଆଉ ଚିଙ୍ଗରି ସେ ନେଇକରି ଯିବା। ତ ଦେଖୁନ୍, ଇଟା ଏନ୍ତା ଥିଲା ଆଉ ହେଟା ଭାଜି କରି ରଖିଦେଇଛେ ନ ଆଘରୁ। ଆଉ ଇଟା ଦେଖୁନ୍, ଚିଙ୍ଗରି ଅଛେ ଆଉ ପୁଡ଼ା ଝୁରି ଯେନ୍ ନାଇଁ କେଁ ହେନ୍ତା। ତ ବାଛି ନି ଜାନଲା, ମାର୍କେଟ ଯାଇଥିଲା, ମା ନେଇ ଗଲେ ଏନ୍ତା ହେସି ନ। ଆଉ ଆମର୍ ଦେଶୀ ଚିଙ୍ଗରି ନାଇଁ ସେଇଟା, ଆଉ କାଁ କାଁ ଚିଙ୍ଗରି ମାନେ ଆନି ପକେଇଛେ, ତ ହେତେ ଭଲ୍ ନାଇଁ, ତାର୍ ମୁଡ଼୍ ମୁଡ଼ା ବାଛି କରି ସବୁ ଫିକିଦେବି। ଆଉ ଇଆଡ଼େ ଭଜା ଭୁଜି ଚାଲିଛେ। ଦାଏଲ୍ ବି ଯେନ୍ଟା କି ଇଟା ପର୍ଜନା ଚାଲିଛେ। ତାପରେ ଚିଙ୍ଗରି, ହଁ, ଚିଙ୍ଗରି ଆନିଥିଲି ଯେନ୍ଟା କି କଞ୍ଚାଟା, ସେଟା ବି ରାନ୍ଧବି। ତ ଇଟା ଥିଲା। ଆଉ ଆଏଜ୍ ଥିଲା ଯେନ୍ଟା କି ମାସେ ଛୁଟି ନେ, ଆଉ ସରିଗଲା। ତ ସେ ଯାଉଛେ, ଫେର୍ ଆସ୍ବା କେବେ ଯେ କିଏ ଜାନିଛେ। ତ ଡ୍ୟୁଟି ଏକା ହେନ୍ତା, ଆଉ କାଣା କହେମା। ତ ଇଟା ମୁଇଁ ମୋର୍ ଗୁଟେ ମେମୋରି ଯେନ୍ଟା କି ଆମର୍ ଘରର ସବୁ ଥିବା, ସମସ୍ତେ ଦେଖିପାରବେ। ତ ମତେ ବହୁତ୍ ଖୁସି ଲାଗ୍ସି। ଆମର୍ ଘରେ ପୁରା ଫୁଲ୍ ଫ୍ୟାମିଲି ସମସ୍ତେ ହେଇ ସାରିଲେନ, ଆଉ ଇଟା ଚାଲିଛେ ସମସ୍ତଙ୍କର୍। ଆଉ ମୁଇଁ ଖାଲି ଭିଡିଓ ବନଉଛେଁ, ଆଉ ଇମାନେ ସବୁ କାମ୍ କରୁଛନ୍, ସବକେ ଦେଖଉଛେଁ। ଇଟା ମୋର୍ ମା ଗୁଟେ ଆଡ଼େ କାମ୍, ଇଆଡ଼େ ନେଇକେ ଦୀପା ଗୁଟେ ଆଡ଼େ କରୁଛେ, ଆଉ ଭାଉଜ ଗୁଟେ ଆଡ଼େ। ଇଟା ମା, ଇଟା ଦେଖ, ସବୁ ଭାଜି ଭୁଜା କରି ଏକ୍ସଟ୍ରା ଏକ୍ସଟ୍ରା ରଖୁଛେ। ଥଣ୍ଡା କରି ସାରିଲା ପରେ ସବୁ ଜରି ମନକେ ପ୍ୟାକିଂ କରବା, ତାପରେ ଡବା ମାନକୁ ଦେବା। ତ ସେନେ ତାର୍ ସାଙ୍ଗସାଥି ସମସ୍ତେ ମିଶିକରି ଖାଏସନ୍। ତ ତାଙ୍କର୍ ବି ଆର୍ମି କ୍ୟାଣ୍ଟିନ୍। ତ ଯେନ୍ ଦିନ ଯେନ୍ଟା ହଉଛେ, ସବୁ ଜାଗାରେ ତ ଜାନିଛନ୍ ଆର୍ମି କ୍ୟାଣ୍ଟିନ୍ରେ ସବୁ ପ୍ୟାକିଂ ସବୁ ଇଟା କରି କରି ଇଟା କରସନ୍। ତ ଇଆଡ଼େ ଦେଖୁନ୍, ଦାଲ୍ ବି ପରଜି ସାରିଲାନ। ଆଉ ଯେନ୍ଟା କି ତାକର୍ ଖାନା ପିନା ସବୁ ପ୍ୟାକିଂ କରି କରି ଥିସି, ଆଉ ସେଟା ଗରମ କରି କରି ଖାଏସନ୍, ତ କାଁ ମଜା। ତ ଇଟା ଦେଖୁନ୍, ଚିଙ୍ଗରି ସବୁ କଞ୍ଚାଟା ଆନିଛନ୍, ରାନ୍ଧବାର୍ ଲାଗି ଧୁଇ ଧୁଆ ସାରିଲେନ। ତ ହେଥିର୍ ଲାଗି ବାବୁ ସବୁଦିନ୍ ନିକେ ଏନ୍ତା ଯେଭେ ବି ଛୁଟି ନାଇଁ ଆଏସି, ତାକେ ଆମେ ଭାଜି ଭୁଜା କରି ନିକେ ସବୁ ଜିନିଷ୍ ଦେସୁଁ, ତ ସେ ନେଇକରି ଯାଏସି। ଆଉ ସେଠାନେ ସମସ୍ତେ ମିଶିକରି ସାଙ୍ଗ୍ ଯେତେ ଜଣ୍ ରହେସନ୍ ଏନ୍ତା ତାଙ୍କର୍ ଖାଏସନ୍ ପୁରା। ତ ଇଟା ଦେଖୁନ୍, ମୁଇଁ ତଲକେ ବାହାରକେ ପଲେଇ ଆସ୍ଲିନ। ଇଟା ଦେଖୁନ୍ ଆମର୍ ନିଧି। ଆଉ ଇଆଡ଼େ ଦେଖୁନ୍, ସବୁ ଇଟା ତାର୍ ଭଜା ଭୁଜି ସରିଗଲାନ, ଦୁଇ ପ୍ରକାର ଝୁରି ଆଉ ଚିଙ୍ଗରି କରି। ଆଉ ଇଆଡ଼େ ଫିର୍ ଇଟା ଦେଖୁନ୍, ଏନ୍ତା ନାଇଁ ଛାନିନ, ଆଉ ତେଲ୍ ଟିକେ ଦେଇଦେଲା ଆରୁ କଞ୍ଚା ଚିଙ୍ଗରିକେ ନିକେ ଏନ୍ତା ଝାଞ୍ଜରି ଝାଞ୍ଜରି କରି ଇଟା କରିଦେଲା। ତାପରେ ତରକାରୀ କରିଦେବା, ଲେଟ୍ ହେଇଯାଇଥିଲା ଜଲ୍ଦି ଖାଇକରି। ଇଆଡ଼େ ଇ ରାନ୍ଧବାର ତାମାନେ ଚାଲିଛେ ତାର୍ ପ୍ରୋଗ୍ରାମ୍। ଆଉ ଇଆଡ଼େ ଦେଖୁନ୍, ଉପରକେ ପଲେଇ ଆସ୍ଲୁନ ଆମେ। ଆଉ ଇନେ ଦେଖୁନ୍, ଆମର୍ ନିଧିକେ ଲିପଷ୍ଟିକ୍ ଲଗେଇଛେ, ତାର୍ ନାକ୍ ନୁକିରେ ଲଗେଇ ପୁରା ସୂର୍ପନଖା ଭଲିଆ ହେଇଯାଇଛେ। ଆଉ ଇଟା ଦେଖୁନ୍, ମୁଇଁ ଉପରକେ ପଲେଇ ଆସିଲି, ଉପରେ ବି ଭିଡିଓ କରୁଛେଁ। ଦେଖୁନ୍, ପୁରା ମିରର୍ ପୁରା ଖରାପ୍ କରିଦେଇଛେ, ସବୁଆଡ଼େ ଲଗେଇ ଲଗେଇ କରି ପୁରା ଲିପଷ୍ଟିକ୍ ଖରାପ୍ କରିଦେଲାନ। ତ ଇଟା ବାବୁ ଯିବା, ସବୁ ତାର୍ କପଡ଼ା ଲତା ପ୍ୟାକିଂ କରୁଛେ ଇଠାନେ। ଆଉ ଇଟା ଦେଖୁନ୍, ତଲର୍ ଡ୍ର ଖୋଲୁଛେ, ସବୁ ଯେତେ ବି ଫେନ୍ସି ସାମାନ୍ ତାକର୍ ନାଇଁ କେଁ, ସବୁ ମେକଅପ୍ ପୁରା ଖରାପ୍ କରିଦେସି, ସବୁ ମେକଅପ୍ ସାମାନ୍ ବାହାର୍ କରି କରି ଯାହା କରବା ଯେ ନି କହନ। ଇଟା ସବୁ ମନେ ପକେଇ ପକେଇ ସବୁ ସାମାନ୍ ପତର୍ ଭରୁଛେ ତାର୍ ସେଟିଂ କରି କରି। ଆଉ ବ୍ରାଉନି ବି ଗମରେ ଅଛେ, ଉପରକେ ପଲେଇ ଆଇଲାନ ସେ ବି। ତ ଚାଲୁନ୍ ଦେଖୁନ୍, ବାଲ୍ ଫେର୍ ଇଥର ହରବରରେ ଆଜି ଯିବା ତ ଆଜି ସକାଲେ ବାଲ୍ କାଟିଛେ ବୋଇଲେ ଦେଖ, ଟିକେ ବି ଭଲ୍ ନାଇଁ କାଟି। ତ ସେ ବି ତାର୍ ହରବର ଥିଲା ବୋଲେ ହେଥିର୍ ଲାଗି ବାଲ୍ ନାଇଁ କାଟଲାନ ଭଲସେ, ଏନ୍ତା କାଟିଛେ। ଫେର୍ ଗଲେ ଫେର୍ ସେନେ ଫେର୍ ତାର୍ କଟିଂ କରବା, କାଁ କରବ ଆଉ। ଏ ମୋର୍ ଭାଞ୍ଜିକେ ଟିକେ ଦେଖ, ସୂର୍ପନାଖିକେ। ମୋର୍ ଭାଞ୍ଜିକେ ଦେଖ, ସୂର୍ପନାଖିକେ। ଟିନ୍ ଟିନ୍। ନାଇଁ ଭାଞ୍ଜି, ହେନ୍ତା ନାଇଁ। ରେ ମନେ ପକେଇ କରି ଭର୍ ସବୁ ଜିନିଷ୍ କାଣା କାଣା ଅଛି। ଆର୍ ବାଟକେ ଗଲେ ଏତ୍କି ସୁନ୍ଦର ହେଇଥିବା ନା। ଘରେ ତମର ବେଗ ଛାଡ଼ି ଦି କରି ପଳା ଆସିବୁ ଏ। କେନ୍ତା, କେନ୍ତା, କେନ୍ତା? ବାପା। ବୁଆ, ବୁଆ। ହାଁ? ଏ, ଏଟା ସବୁ ଦେ। ଏଇଟା ନା ଗାଲ୍ ଦେବେ ରେ କର୍ଣ୍ଣାଲ ମୁନେ। ଫୋନ୍ କିଏ ଗୋଟେ କଲା ଯେ? भंडारा। तुम्हारे मुंह इधर दिखाओ। वाह, मेरी भांजी, मेरी भांजी को देखो, ये सुर्पनाखी है। मेरी भांजी को देखो, ये कितना सुंदर दिख रही है, सुर्पनाखी है। କେତେବେଲେ ତୋର ଟ୍ରେନ୍ ଅଛେ ରେ? 2:50 ବାଜେ, ବୋଲେ 1 ବଜେ ବାହାରିମୁ। ବାପା। ମୁଇଁ ବି ତମର ସାଙ୍ଗେ ଯିମି। ନାଇଁ ଗୋ। ତଲକେ ଯିମି। ତଲକେ ସିନା ଯାଇ ପାରବୁ, ହେଲେ ତ ଟ୍ରେନ୍ରେ ତ ଯାଇ ନାଇଁ ପାରୁ ତାର ସାଙ୍ଗେ। ଯାଇ ପାରମି। ନାଇଁ ଯାଇ ପାରୁ। ଯାଇ ପାରମି। ଗଲା ଟିକେ ଖରାପ ଦିଶଲା ନି, ଚେନ୍ ଖୁଲଲା କି? ଆରେ ହେଟା ଫେର୍ କେତେ ନାଳ ହୋଇ ଦେଇଛେ ତାର। କହିନି ବୋଲେ, ସରେ, ଇଟା ଯେ ଟିକେ ଟିକେ ହେନେ କାଟଲେ କେନ୍ତା ଟିକେ ଟିକେ ଛାଡ଼ି ଦେସ ବୋଲଛେ, ଯେ ଏଟା ପୁରା ଚାଷି ଦେଇଛ ଭାଇ କି ଆର। ଚଲବା। ଖୁରି। कितना सुंदर सा किला बनाया। ये कितना सुंदर सा किला बनाया है। ଆରୁ ସେ ମୋବାଇଲ ଦିଅ। ସେ ଭିଭୋ। ବି ଦେଖ କେତେ ପୁରା ସାଇଲେଣ୍ଟ ବସିଛେ ନା ବ୍ରାଉନି? ଯିମା, ଯିମା, ବ୍ରାଉନି। କାଲି ରାତିରେ ଦେଖୁନ୍ ବହୁତ ବର୍ଷା ହେଲା, ଆଉ ଏଇଟା ଦେଖୁନ୍ ସମସ୍ତେ ଗାଧା ପାଧା କରି ଉପରେ ସବୁ କପଡ଼ା ଶୁଖା ହେଇଛେ, ତଲେ ବି ଶୁଖା ହେଇଛେ। ବାକି ବର୍ଷା ରାତି ବହୁତ ହେଲା। ଚାଲ ବ୍ରାଉନି, ଚାଲ। ଦେଖ ଏଇଟା ମାନକେ ବି ସବୁ କପଡ଼ା ଶୁଖେଇଛନ୍ ସବୁ। ରିସିଭ୍ ନାଇଁ କରି ହେଲା। ହଁ, କାଏ ଜର୍ ଆନୁ? କାଲି ସରଲା ଯେ ନିକେ ଆର୍ 2 ଦିନ ଦେବା, ତାହେଲେ ତୁମ ପଡ଼ିଥିବା, ତାପରେ ସରବା। ଦେଖ ରେ କାକା ତ। କାଲି ସରଲା, ବାକି ଶେଷ ହେଇଯାଇଛି ବୋଇଲା। ଏ କାଣା କାଣା ରାନ୍ଧଲ ତମ ଘରେ? ଖାଲି ଦୁଇଟା ତୁନ ନ? ତମର ଲାଗ୍ସ ଦେବୁ ୟୁଟ୍ୟୁବ୍ ବାଲେ ଏନ୍ତା ମଇଲା ହେଇଥିଲେ। ଏନ୍ତା କରିଦେ ଟିକେ, ଆ ଦେ। ଏନ୍ତା ଟିକେ କରିଦେ। ଏତେ, ଛତି, ଏତେ ଖାଇ, ଏତେ, ଏତେ, ଏତେ। ପେଟ୍ ଯେ, ପେଟ୍, ପେଟ୍। ଖୋ, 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 ଏଡ଼େ ପେଟ୍ ଆରୁ ଏତେ ଖୋ। ତାର୍ ପ୍ୟାକିଂ ହେଇସାରିଛେ। ଆଉ ଇଟା ଗୁଟେ ବେଗ୍ ଆଉ ଇଟା ଗୁଟେ ଲଗେଜ୍ ଧରି ପକେଇଛେ। ଆଉ ସେ ଏବେ ବାହାରି ପଡ଼ବା। ଇଆଡ଼ୁ ଆଇଲେ କି? ଏ, ତୁଇ ନେ, ତୁଇ ଥା, ତୁଇ ଥା। ଏ ବ୍ରାଉନି। ତୁଇ ଯା, ତତେ ନାଇଁ କହେବା, ବ୍ରାଉନି କେ କୁହା ହଉଛେ, ତୁଇ ଯା। ତ ଦେଖିପାରୁଥିବେ, ଇଟା ଯେନ୍ ଆମର୍ ପାଖେ ଯେନ୍ ସବୁବେଲେ ଦେଖାସି ଆମେ ଭିଡ଼ିଓ କଲେ, ଇଟା ଚଣ୍ଡୀ ମନ୍ଦିର୍ ଆଉ ସିଆଡ଼େ ଅଛେ ଶିବ ମନ୍ଦିର୍। ତ ଇଟା ଆମର୍ ପୁରା ରାସ୍ତା, ପୁରା ମେନ୍ ରାସ୍ତା ସାମ୍ନା ସାମ୍ନି ମନ୍ଦିରଟା ଅଛେ। ଆଉ ଆମର୍ ଇ ସାଇଡ଼୍ରେ ଯେନ୍ଟା କଲା ଗେଟ୍ଟା, ଇଟା ଆମର୍ ଘର୍। ତ ଇ ସାଇଡ଼୍ରେ ଯେନ୍ ପୂଜା କରୁଛନ୍, ଇଟା ହଉଛେ ଛିନ୍ନମସ୍ତା। ତ ଯେତେବେଲେ ଆମ ଘରେ ଯାହିଁ ବି ଯିମୁ, ଅଲଗା କେନ୍ ଜାଗା, ଯେକୌଣସି ଜାଗାକୁ ବି ଆମେ ଗଲେ ଏ ଜାଗାରେ ଦର୍ଶନ କରି କରି ଯାଏସୁଁ, କାଁ କରି ଆମର୍ ଇଷ୍ଟ ଦେବୀ ହଉଛେ ଚଣ୍ଡୀ। ତ ଇଟା ପୂଜାପୂଜି କରିସାରଲେ ଘରେ ପୂଜା କରସନ୍, ତାପରେ ମନ୍ଦିରରେ ପୂଜା କରି କରି ଆମ ଘରେ ସମସ୍ତେ ବାହାରି କରି ଯେନ୍ ଜାଗାକେ ବି ଯାଏସୁଁ। ତ ଇଟା ଦେଖୁନ୍, ଇମାନେ ପୂଜା କରିସାରଲେ ଆଉ ଇଟା ଭିତରେ ଅଛନ୍। ତାପରେ ଏବେ ସମସ୍ତେ ବାହାରିବେ। ଟାଇମ୍ ଯେନ୍ଟା କି ନାଇଁ ହେଇଥିତା, ବାକି ଆଜି ପୁରା 2 ଦିନ୍ ହେଲାନ ବହୁତ ବର୍ଷା ହଉଛେ। ତ ହେଥିର୍ ଲାଗି ମାନେ ଯାଇକରି ପହଞ୍ଚିଲେ ହେବା। ତ ଗାଡ଼ି ବି ଅଛେ, ବାକି ନିକେ ସେ ଯଦି ନେଇ କରି ଯିବା ବୋଲେ ଆନବା କିଏ? ତ ହେତେ ଝଞ୍ଝଟ୍ ନାଇନ, ବାଇକ୍ରେ ମାନେ ପଲାସନ୍। ତ ହେଥିର୍ ଲାଗି ଦେଖୁନ୍, ଯିଏ ବି ବାହାରଲା ବୋଲେ ଦୁଇ ଜଣ ବି ପୁରା ବାହାରି ପଡ଼ସନ୍। ତ ଚାଲୁନ୍, ଆଉ ଇମାନେ ଏଛେନ୍ ବାହାରି ପଡ଼ବେ। ତ 1 ନା 1:30 ଏନ୍ତା ହେଇଥିଲା। ତ ତାର୍ ତ ଗାଡ଼ି 2:30ରେ ଥିଲା, ବାକି ଲେଟ୍ ବାକି ଥିଲା ବୋଲି କହୁଥିଲା। ବାକି ମାନେ ବାହାରି ପଡୁଛନ୍ ଏଇଟା। ତ ଚାଲୁନ୍, ଆପଣମାନେ ଭିଡ଼ିଓଟା ଦେଖିଲେ, ଆଉ ଆଜିର ଭିଡ଼ିଓଟା ଆପଣମାନେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe କରିଦେବେ। ମୋର୍ ଚ୍ୟାନେଲ୍ ଯଦି ଦେଖୁଛନ୍ କି ନୂଆ ଅଛନ୍, ସିଓର ଆପଣମାନେ ସବସ୍କ୍ରାଇବ୍ ଗୁଟେ ବି କରିଦେବେ। ତ ଚାଲୁନ୍, ବାଏ ବାଏ, ଜୁହାର, ଜୟ ମା ସମଲେଇ।